ହ୍ୟାଲୋ ଫ୍ରେଣ୍ଡସ୍, ରାଧେ ରାଧେ। ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ଜ୍ୟୋତି, ସମସ୍ତଙ୍କୁ ଦେଖାମି ଆଏଜ୍ ଚାର୍ ଧାମ୍। ଚାରି ଧାମ୍ କେନ୍ତା ଦେଖାବେ ଭାବୁଥିବେ ଆପଣମାନେ। ହଁ, ମୁଇଁ ଯାଇଥିଲି ରିସେଣ୍ଟଲି ଗୁଟେ ପାର୍କ, ତାର୍ ନାଁ ହଉଛେ ଚନ୍ଦ୍ରଶେଖର ଆଜାଦ ପାର୍କ, ଯେନ୍ଠାନେ କି ଚାରି ଧାମ୍ ବନା ହେଇଛେ ଆଉ ମଝିରେ ଗୁଟେ ଶିବଲିଙ୍ଗ ଅଛେ, ଗୁଟେ ମନ୍ଦିର୍ ଅଛେ। ହଁ, ପାର୍କର ଭିତରେ ବହୁତ ସୁନ୍ଦର ସୁନ୍ଦର ଗଛ୍ ପତର୍ ଲଗା ହେଇଛେ, ବହୁତ ମେଡିସିନାଲ ଗଛ୍ ଗୁଡ଼ାକ ଲଗା ହେଇଛେ, ଆଉ ତାର୍ ନାଁ ଗୁଡ଼ାକ ବି ଲେଖା ହେଇଛେ। ଭିତରେ ଗୁଟେ କ୍ୟାଫେ ଅଛେ, ଛୁଆମାନଙ୍କର ଖେଲବାର୍ ଲାଗି ପ୍ରପର ସୁବିଧା କରାଯାଇଛେ। ଆଉ ଏଠାନେ MCLରେ ଯେନ୍ ୟୁଜ୍ ହେସି ଇକ୍ୱିପମେଣ୍ଟ ଗୁଡ଼ାକ, ସେ ଇକ୍ୱିପମେଣ୍ଟ ଗୁଡ଼ାକ ବି ବନା ହେଇଛେ, ଆଉ ତାର୍ ସବୁ ନାଁ ଲେଖା ହେଇଛେ। ଛୁଆମାନେ ଇନୁ ଦେଖିକିରି ବହୁତ କିଛି ଶିଖି ପାରବେ, ଯେନ୍ଟା ଇଞ୍ଜିନିୟରିଂରେ କାମ୍ ଆସ୍ବା। ଆଉ କାନ୍ଥରେ ସବୁଆଡ଼େ ଇଟା ମନ୍ଦିର୍ ଗୁଡ଼ାକ ଆମର୍ ବନା ହେଇଛେ, ତାର୍ ମନ୍ଦିର୍ ଗୁଡ଼ାକର ନାଁ ବି ଲେଖା ହେଇଛେ। ଆଉ ଭିତରର୍ କାନ୍ଥରେ ସବୁଆଡ଼େ ମହାପ୍ରଭୁଙ୍କର ଦଶ ଅବତାର ବନା ହେଇଛେ, ଆଉ ଦଶ ଅବତାରର ସବୁ ଫଟୋ ଗୁଡ଼ାକ ବନା ହେଇଛେ, ତାର୍ ନାଁ ଲେଖା ହେଇଛେ। ଛୁଆମାନେ ଦେଖିକିରି ଶିଖି ପାରବେ ଆମର୍ ପରମ୍ପରା, ଆମର୍ ସଂସ୍କୃତି, ଆମର୍ ଭଗବାନ ମାନଙ୍କର ବିଷୟରେ। ଆଉ ଇନ ଗୁଟେ ମନ୍ଦିର୍ ବି ଅଛେ, ଗୁଟେ କ୍ୟାଫେ ଏରିଆ ଅଛେ, ଆଉ ଭିତରେ ଛୋଟ ଛୋଟ ଚାରିଟା କଟେଜ ବନା ହେଇଛେ। ଆପଣ ବସିକିରି ଇନ ସ୍ନାକ୍ସର ଏନ୍ଜୟ ବି କରିପାରବେ। ଦେଖୁଛନ୍, ଚାରିଆଡ଼େ ଚାରି ଧାମ୍ ବନା ହେଇଛେ, ମଝିରେ ଗୁଟେ ଶିବଲିଙ୍ଗ ବହୁତ ବଡ଼ ବନା ହେଇଛେ, ସେନ ଫୁହାରା ପଡୁଛେ। ବହୁତ ସୁନ୍ଦର ଲାଗୁଛେ, ଶାନ୍ତି ଲାଗୁଛେ ଜାଗାଟା। ଛୁଆମାନେ ଆସଲେ ଖେଲବାର୍ ସାଙ୍ଗେ ସାଙ୍ଗେ ଆମର୍ କଲଚର, ଆମର୍ ଭଗବାନ, ଆମର୍ ସଂସ୍କୃତି ବିଷୟରେ ବି ଜାନିପାରବେ। ଆଉ ଆପଣମାନେ କେବେ ଆସୁଛନ୍ ଇ ଜାଗାକେ, ମତେ କମେଣ୍ଟ କରୁନ୍, ମୁଇଁ ଆପଣମାନଙ୍କୁ ଲୋକେସନ୍ ସେୟାର କରମି। ଆଉ ଆପଣ ଯଦି ଯାଇଛନ୍ ଇ ଜାଗାକେ, ମୋର୍ ସାଙ୍ଗେ ସେୟାର କରୁନ୍। ଆଉ କେନ୍ତା ଲାଗଲା ମତେ ବତଉନ୍। ନେକ୍ସଟ ଦେଖା ହେବା ନେକ୍ସଟ ବ୍ଲଗ୍ରେ। Thank you.